ଆଜି ଏନ୍ତା ଜିନିଷ୍ ଗୁଟେ ମୁଇଁ ବନାବାର୍ କେ ଯାଉଛେଁ, ଯେନ୍ଟା କି ମୁଇଁ କେଭେ ବି ନା ବନେଇଥାଇ। ତ କିଛି ଦିନ ଆଗରୁ ହିଁ ଆଜ୍ଞା ମତେ ମହାପୁରୁ ଖଟଲି ଗୁଟେ ବନାବାର୍ ଲାଗି କହିଥିଲେ। ପହେଲା ତ ଖଟଲି ବନାବାର୍ ଲାଗି ଯେନ୍ ଯେନ୍ ସାମାନ ବି ଲାଗ୍ସି, ସବୁକେ କାଟିକିରି ରଞ୍ଜିକିରି ରଖିଦେସି। ତାର୍ ପରେ ପଟାକେ ଜଏଣ୍ଟ କରବାର୍ ଲାଗି ସବୁଆଡେ ଡ୍ରିଲ୍ ମେସିନ୍ ତୁନ୍ ହୋଲ୍ ଗୁଟେ ଗୁଟେ ଲେଖା କରିନେସି। ଯଦି ଇ ହୋଲ୍ ଟା ନାଇଁ କରମି ବେଲେ ଖିଲା ପିଟଲା ବେଲକେ ପଟା ବୋଧେ ଫାଟି ବି ଯାଇପାରେ। କାଏଁ କରି ବେଲେ ଇ ଖଟଲିଟା ମୁଇଁ ଯାହାର୍ ଲାଗି ବନଉଛେଁ, ସେମାନେ କହିଥିଲେ କି ପୁରନା ସୁଖା ପଟା ଦେବ ବୋଲିକରି। ଖିଲା ପିଟି ପୁଟା ସାରଲା ପରେ ବୁଡ଼ର୍ ଲାଗି ଭଲ୍ ଡିଜାଇନ ଗୁଟେ ସିସାରେ ପହେଲା ତ କାଟି ନେସି। ଆଉ ଇ ଡିଜାଇନଟା ଆମେ ମହାରାଜା ଖଟ୍ ବନାଲା ବେଲକେ ଶିଖିଥିଲୁ, ହେଥିର୍ ପ୍ୟାଟର୍ନ ହିସାବେ ଇ ଖଟଲିଟା ବନଉଛେଁ। ବୁଡ଼ର୍ ଡିଜାଇନଟା କାଟି ସାରଲା ପରେ ହାତେ ବାହାର କରାସି ମୋର୍ ଜିଗଜାଗ ମେସିନ୍। କାଏଁ କରି ବେଲେ ଇ ମେସିନ୍‌ରେ ଯାକର୍ ଇ ଡିଜାଇନଟା କାଟି ହେସି, ନାଇଁ ତ ଅଲଗା ମେସିନ୍‌ରେ କାଟବ ବେଲେ ସବୁ ବେକାର ହେଇଯାଏସି। ବାକି ଇ ମେସିନ୍‌ର ଭାଇବ୍ରେଟଟା ଯେନ୍ କିସମେ ହଉଥିସି ଯେ ତ ମୋର୍ କ୍ୟାମେରା ଠାନୁ ହଲି ଯାଉଥିସି। ବୁଡ଼ର୍ ଡିଜାଇନଟା କାଟି ସାରଲା ପରେ ମୁଇଁ ଭଲସେ ଟିକେ ଚେକ୍ କରିଦେସି। କାଏଁ କରି ବେଲେ ଇଟା ଯଦି ମୁଇଁ ଖିଲା ପିଟି ନେମି ବେଲେ ଇଥିର୍ ଉପରେ ଆଉ କିଛି କାମ କରି ନାଇଁ ପାରେ। ଆଉ ଇ ବୁଡ଼ା ଲଗାଲା ବେଲକେ ମୋର୍ ବାପାର୍ ହେଲ୍ପ ଟିକେ ନେବାର୍ କେ ପଡ୍ସି। କାଏଁ କରି ବେଲେ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ବନଉଛେଁ, ତ ଆଗରୁ କେଭେ ନାଇଁ ବନେଇଥାଇ। ବାକି ଇ ଖଟଲି ବନାବାର୍ ଲାଗି ମତେ ଯେତେ ମେହନତ ଓ ଦିମାଗ ଖଟାବାର୍ କେ ପଡିଛେ, କେନ୍ସି ଜିନିଷରେ ବି ମୁଇଁ ହେତ୍କି ଦିମାଗ ନାଇଁ ଖଟେଇଥାଇ। ତୁମକୁ ଦେଖବାର୍ ଲାଗି ଇଟା ଖାଲି ପିଣ୍ଢା ଗୁଟେ ଭଲିଆ ଦିଶୁଥିବା, ହେଲେ ଇଥିର୍ ବୁଡ଼ର୍ ଯେତେବେଲେ ଲଗାବାର୍ କେ ପଡ୍ସି ନା, ଆଚ୍ଛା ଆଚ୍ଛା ଲୋକର୍ ଝାଲ ବାହାରି ଯାଏସି। ଆଉ ଇଥିର୍ କାମଟା କମ୍ପ୍ଲିଟ କରବାର୍ ଯାକ ମୋର୍ ସାଥ୍ ଦେଇଥିସନ୍ ଇ ମେସିନ୍ ମାନେ। ଇମାନଙ୍କର ବିନା ତ ଇ ଜିନିଷଟା ହେଇ ନାଇଁ ପାରେ। ତ ଫାଇନାଲି ରେଡି ହେଇଯାଏସି ଆମର୍ ମହାପୁରୁ ଖଟଲି। ଆଉ ଇ ଡିଜାଇନଟା କେନ୍ତା ଦିଶୁଛେ ତମେ ମାନେ କମେଣ୍ଟରେ ଜଣାବାରଟା ନାଇଁ ଭୁଲବ। ମୁଇଁ ତ ଫାର୍ଷ୍ଟ ଟାଇମ୍ ଇଟା ବନେଇଛେଁ, କେନ୍ତା ହେଇଛେ କେନ୍ତା ନାଇଁ ଯେ ମୁଇଁ ବି ଭଲସେ ନାଇଁ ଜାନି ପାରବାର୍। ଆଉ ଖଟଲିଟା ମୁଇଁ ଇମାନଙ୍କର ଲାଗି ବନେଇଥିସି। ଇମାନେ ମତେ କିଛି ଦିନ ଆଗରୁ ଅର୍ଡର ଦେଇଥିଲେ ଇ ଖଟଲି ବନାବାର୍ ଲାଗି। ଆଉ ଇମାନଙ୍କୁ ତ ସଭେ ଜାନିଥିବ ଇମାନେ କାଣା କରସନ୍, କିନି ରନ୍ ଯେ। ଆଉ ଆଗକେ ଏନ୍ତା ଫର୍ନିଚରର ଜିନିଷ୍ ମାନେ ଦେଖବାର୍ ଲାଗି ମତେ ଫଲୋ ଟେ କରିଦେଇଥ। ଜୁହାର, ଜୟ ମା ସମଲେଇ।